ହାଏ ଦୋସ୍ତ ମାନେ, କେନ୍ତା ଅଛ? ନମ୍ବର ୱାନ୍ ଟେକ୍ ଗୁରୁ ଚ୍ୟାନେଲରେ ମୁଇଁ ଶାନ୍ତନୁ, ଆପଣମାନଙ୍କର ହୋଷ୍ଟ ଆଉ ଦୋସ୍ତ, ଆପଣମାନଙ୍କୁ ଫେର୍ ଘାଏ ସ୍ୱାଗତ କରୁଛେଁ। ଦୋସ୍ତ ମାନେ, ଆଜିକା ମୁଇଁ ଆପଣମାନଙ୍କର ଲାଗି ନେଇକରି ଆସିଛେଁ ଦୋସ୍ତ ମାନେ, ରିଜନିଂର କେତେଟା ଟ୍ରିକ୍ସ ଆଉ ଟିପ୍ସ। ତ ଦୋସ୍ତ ମାନେ, ଚାଲୁନ୍ ପହଲାରେ ଦେଖିଦେମା ଆମର ଫାର୍ଷ୍ଟ ଟାଇପ୍ର ନମ୍ବର, ସ୍କୋୟାର କାଉଣ୍ଟିଂ। ଆମେ ଯେନ୍ ସ୍କୋୟାର ମାନେ ଥିସି, ବକ୍ସ ଥିସି ଆଉ ସେନେ ସ୍କୋୟାର ବନିଥିସି, ଆମକୁ ଦେଇଥିସି ଏକ୍ଜାମରେ କି ଇନେ କେତେଟା ସ୍କୋୟାର ଅଛେ ଆଉ କାଉଣ୍ଟିଂ କର, କେତେଟା ବର୍ଗ ଅଛେ ଇନେ କାଉଣ୍ଟିଂ କର ବୋଲିକରି ଦେଇଥିସି ଦୋସ୍ତ ମାନେ। ତ ବର୍ଗ ଆମକୁ ଦେଇଥିସି କାଉଣ୍ଟିଂ କରବାର୍ ଲାଗି। ତ ଦୋସ୍ତ ମାନେ, ବିନା ଡେରି କରି ଚାଲୁନ୍ ଚାଲୁ କରିଦେମା ଆମର ନମ୍ବରଟା। ତ ସେମ୍ ଥିଲେ କାଣା କର୍ମା, ଆଉ ଯଦି ଆମର ସ୍କୋୟାରର ବକ୍ସ ଯେନ୍ ଅଛେ ସେମ୍ ଅଛେ ଦୁହି ଆଡ଼ୁ, ତାର୍ ମାନେ ସେମ୍ ସେମ୍ ଅଛେ ବୋଲେ କାଣା କର୍ମା, ଆର୍ ସେମ୍ ଯଦି ନାଇନ, not same ଲେଖିଛେ ମୁଇଁ ଇନେ, ସେମ୍ ଯଦି ନାଇନ ବୋଲେ ଆମେ କେନ୍ ଟିପ୍ସରେ ଇଟା କର୍ମା? ଯଦି ଦୋସ୍ତ ମାନେ ସେମ୍ ଅଛେ ବୋଲେ କାଣା ହେସି ଦୋସ୍ତ ମାନେ, n into n ର ଫର୍ମୁଲା ପଡ଼୍ସି ଦୋସ୍ତ ମାନେ। କାଣା ପଡ଼୍ସି ଦୋସ୍ତ ମାନେ? n into n ର ଫର୍ମୁଲା ପଡ଼୍ସି। ବୋଲେ n into n ବୋଲେ କାଣା ଦୋସ୍ତ ମାନେ, ଦେଖି ପକଉନ୍। ତ ଏନେ କେତେ ଅଛେ? 1, 2, 3, ଇଆଡ଼େ ବି ଅଛେ 1, 2, 3। ବୋଲେ କାଣା ଅଛେ ଦୋସ୍ତ ମାନେ? ସେମ୍ ଇଣ୍ଟୁ ସେମ୍। ଇଟା n into n ବୋଲେ କାଣା ଦୋସ୍ତ ମାନେ? ଦୁଇ ଆଡ଼େ ସେମ୍ ଅଛେ, ତାର୍ ମାନେ ରୋ ବି ଠିକ୍ ଅଛେ ଆଉ କଲମ୍ ବି ତିନ୍ ଅଛେ। ରୋ ବି, ଧାଡ଼ି ବି ତିନ୍ ଅଛେ ଆଉ କଲମ୍ ବି ତିନ୍ଟା ଅଛେ। ତ ଦୋସ୍ତ ମାନେ, ବିନା ଡେରି କରି ଚାଲୁ କରିଦେମା। ଯଦି ସେମ୍ ଥିଲେ କାଣା ନେଇଯିମା? 1ର ସ୍କୋୟାର ଯୋଗ 2ର ସ୍କୋୟାର ଯୋଗ 3ର ସ୍କୋୟାର। ତ 1ର ସ୍କୋୟାର ଅବଭିୟସଲି ଦୋସ୍ତ ମାନେ 1 ହେ, 2ର ସ୍କୋୟାର 2 ଦୁଣେ 4 ହେ, 3ର ସ୍କୋୟାର 3 ତିରି 9 ହେ। ଯେତେବେଲେ ଏଇଟା ଆମେ ମିଶେଇ ଦେମା, କେତେ ହେବା ଦୋସ୍ତ ମାନେ? 9, 4, 13, 1, 14। ତ ଦୋସ୍ତ ମାନେ, ଯେନେ ଆମର 14 ଥିବା ଅପସନରେ, ସେନ୍କେ କାଁ କର୍ମା ଦୋସ୍ତ ମାନେ? ଆମେ ଟିକ୍ କରିଦେମା ଦୋସ୍ତ ମାନେ, ଏଇଟା ହେଇଯିବା ଆନ୍ସର। ଫେର୍ ଘାଏ ଦେଖିଦଉନ୍ ଦୋସ୍ତ ମାନେ, ଦୁଇ ଆଡ଼େ ସେମ୍ ଟୁ ସେମ୍, ଇଆଡ଼େ ବି 1, 2, 3, 1, 2, ମାନେ ରୋ କଲମ୍ ସମାନ ହେଲା। ତ ରୋ ଆଉ କଲମ୍ ସମାନ ହେଲା ବେଲେ କାଣା କରସନ୍ ଦୋସ୍ତ ମାନେ? n into n ର ଫର୍ମୁଲା ଯେତେବେଲେ ଥିସି, 1ର ସ୍କୋୟାର ନେଇ ଯାସନ୍, ପ୍ଲସ୍ 2ର ସ୍କୋୟାର ନେଇ ଯାସନ୍, ପ୍ଲସ୍ 3ର ସ୍କୋୟାର ନେଇ ଯାସନ୍। ଠିକ୍ ଅଛେ ଦୋସ୍ତ ମାନେ? ତ 1ର ସ୍କୋୟାର 1, 2ର ସ୍କୋୟାର 2 ଦୁଣେ 4, 3ର ସ୍କୋୟାର 3 ତିରି 9। ତ 9, 4, 13, 1, 14। ତ ଆମର ପହଲା ଥିର୍ ଆନ୍ସର ବାହାରିଗଲା ଦୋସ୍ତ ମାନେ, 14। ତ ଏନ୍ତା ଯେଡ଼େ ବି ବର୍ଗର ନମ୍ବର ଥାଉ କି ଯେତେଟା ବର୍ଡ଼ ଦେଇଥାଉ, ଆଉ ଯଦି ସମାନ ଅଛେ ବୋଲେ ଇ ଫର୍ମୁଲା ପୁଟ୍ କରିକରି ଆମେ ଦୋସ୍ତ ମାନେ 10 ସେକେଣ୍ଡ ଭିତରେ ଆରାମରେ କାଉଣ୍ଟିଂ କରିପାରମା। ତ ଦୋସ୍ତ ମାନେ, ବିନା ଡେରି କରି ଚାଲୁନ୍ ପଳେଇ ଯିମା ଆମର not same ବାଲା କ୍ୱେଶ୍ଚନ୍ କି। ତ not same ବାଲା ଠାନେ ଆମେ ବର୍ଗ କେନ୍ତା କର୍ମା, ସ୍କୋୟାର କେନ୍ତା କରି ଗଣମା ଦୋସ୍ତ ମାନେ, ଦେଖିଦଉନ୍। ଇନେ ଅଛେ ଆମର ରୋରେ 1, 2, 3 ଆଉ 4। ଠିକ୍ ଅଛେ ଦୋସ୍ତ ମାନେ? 1, 2, 3, 4 ଅଛେ। ବାକି କଲମରେ କେତେଟା ଅଛେ ଦୋସ୍ତ ମାନେ? 1, 2, 3। ବୋଲେ କାଣା ଅଛେ ଦୋସ୍ତ ମାନେ? ସମାନ ନାଇନ। ତ ଇଥିର୍ ଲାଗି କାଣା ହେସି ଦୋସ୍ତ ମାନେ, ଟିକେ ଅଲଗା ଟିପ୍ସଟେ ଲାଗ୍ସି। ଠିକ୍ ଅଛେ ଦୋସ୍ତ ମାନେ? ତ ଧ୍ୟାନ ସେ ଦେଖୁନ୍ ଦୋସ୍ତ ମାନେ, ଟିପ୍ସଟା ଦେଖି ପକଉନ୍ ଦୋସ୍ତ ମାନେ ଧ୍ୟାନ ସେ। ତ ଇଥି ଫର୍ମୁଲା ପଡ଼୍ସି ଦୋସ୍ତ ମାନେ, ଇଥି କାଣା ପଡ଼୍ସି ଦୋସ୍ତ ମାନେ ଫର୍ମୁଲା? m into n ଅଛେ ଦୋସ୍ତ ମାନେ। ଏଇଟା n n ସମାନ ଥିଲେ n n ହେସି, ଏଇଟା m into n ଅଛେ। ତ ଇଥିର୍ ଲାଗି ଫର୍ମୁଲା କାଣା ପଡ଼୍ସି ଦୋସ୍ତ ମାନେ, ଦେଖି ପକଉନ୍, m into n ହେଇଯାଏସି, ଠିକ୍ ଅଛେ ଦୋସ୍ତ ମାନେ, ପ୍ଲସ୍ m minus 1 into n minus 1, ଫେର୍ ଘାଏ plus m minus 1 into n minus 1। ମାନେ ଦୋସ୍ତ, ଏନ୍ତା ହେନ୍ତା ହେଇକରି ଯେତେବେଲେ ଯାକ୍ ତାର୍ ଭ୍ୟାଲୁ 0 ନାଇଁ ହେବାର୍ ଯାକ୍, ସେତେବେଲେ ଯାକ୍ ଦୋସ୍ତ ମାନେ ଏନ୍ତା ଚାଲସି। ଠିକ୍ ଅଛେ ଦୋସ୍ତ ମାନେ? ତ ଦେଖି ପକଉନ୍, m into n ହେସି ଫାର୍ଷ୍ଟରୁ ଷ୍ଟାର୍ଟିଂ, ତାପରେ ପ୍ଲସ୍ ହେସି m minus 1, ତାପରେ ଇଣ୍ଟୁ n minus 1 ହେସି ଦୋସ୍ତ ମାନେ। ତ ଏନ୍ତା ଯେବ୍ ତକ୍ 0 ନାଇଁ ବାହାରବା, ଆମେ ଏନ୍ତା ଏନ୍ତା ଆଗକେ ଆଗକେ କରିଯିମା। ତ ଦୋସ୍ତ ମାନେ ଦେଖୁନ୍, ଇ ନମ୍ବରଟା ମୁଇଁ କରି କରି ଆପଣଙ୍କୁ ଦେଖେଇ ଦେଉଛେଁ, ଆପଣ ଆରାମସେ ବଢ଼ିଆ ସେ ବୁଝିପାରବେ। ଠିକ୍ ଅଛେ ଦୋସ୍ତ ମାନେ? ଭଲସେ ଧ୍ୟାନ ସେ ଦେଖୁନ୍ ଦୋସ୍ତ ମାନେ। ତ m into n, ତ m ଦୋସ୍ତ ମାନେ 4 ଆଉ n ହଉଛେ ଦୋସ୍ତ ମାନେ 3। 4 ଗୁଣନ 3 ହେଇଗଲା। ଠିକ୍ ଅଛେ ଦୋସ୍ତ ମାନେ? କାଏଁ ଚିହ୍ନା ଅଛେ? ଯୋଗ, ଯୋଗ। ତାପରେ ଦୋସ୍ତ ମାନେ ଦେଖୁନ୍, m ର ଭ୍ୟାଲୁ ଆମେ 4 ନେଇଛୁ ଦୋସ୍ତ ମାନେ, 4 ଲେଖନା, ବିୟୋଗ 1 ଅଛେ, ମାଇନସ୍ 1 ଅଛେ, 1 ଲେଖନା, ବ୍ରାକେଟ୍, ଫେର୍ ଇଣ୍ଟୁ n ର ଭ୍ୟାଲୁ କେତେ ନେଇଥିନା ଦୋସ୍ତ ମାନେ? 3 ନେଇଥିନା, 3 ମାଇନସ୍ 1। ଠିକ୍ ଅଛେ ଦୋସ୍ତ ମାନେ? 3 ମାଇନସ୍ 1, ଫେର୍ ବ୍ରାକେଟ୍ କ୍ଲୋଜ୍ ହେଲା ଦୋସ୍ତ ମାନେ। ତାପରେ ଫେର୍ ଦୋସ୍ତ ମାନେ ଫେର୍ ନେଇଯିମା, କାଏଁ ଚିହ୍ନା ଦେଇଦେମା ଦୋସ୍ତ ମାନେ? ପ୍ଲସ୍ ଚିହ୍ନା ଅଛେ, ପ୍ଲସ୍ ଦେଇଦେନା। ଫେର୍ ତାପରେ ଦୋସ୍ତ ମାନେ ନେଇଯିମା, ମାନେ ଦୋସ୍ତ ମାନେ 4 ଏନ୍ତା କେନ୍ତା 0 ହେବାର୍ ଯାକ ଯିବା ଦୋସ୍ତ ମାନେ। ଠିକ୍ ଅଛେ ଦୋସ୍ତ ମାନେ? ତ 3 ମାଇନସ୍ 1 ଇଣ୍ଟୁ 2 ମାଇନସ୍ 1, ଫେର୍। ଫେର୍ ଦୋସ୍ତମାନେ ପ୍ଲସ୍ ହେଇଗଲା, ଫେର୍ 2 ମାଇନସ୍ 1 ଇଣ୍ଟୁ 1 ମାଇନସ୍ 1 କାଣା ହେଇଯିବା ଦୋସ୍ତମାନେ? ଏଟା 0 ହେଇଗଲା ଦୋସ୍ତମାନେ। ତ 1 ମାଇନସ୍ 1 0 ହେଇଗଲା। ତ ଏତ୍କି ଦୂର ଦୋସ୍ତମାନେ ଭ୍ୟାଲୁ ବରାବର କରେ। ଧ୍ୟାନ ସେ ଦେଖୁନ୍ ଦୋସ୍ତମାନେ, 4 ଗୁଣନ 3 ନେଲି ମୁଇଁ ପହେଲା, ତାପରେ 4ରୁ 1 କାଟଲି ଯେ 4ରୁ 1 କାଟଲି, 3ରୁ 1 କାଟଲି। ଆଉ ଦୋସ୍ତମାନେ, 4ରୁ 1 କାଟଲା ପରେ ନେକ୍ସଟ ଯେନ୍ m minus n ମାନେ 1 ହେବା, m minus 1 ଯେନ୍ ହେବା, ତ ସେଟା 4ରୁ 1 କଟଲା ପରେ 3 ମାଇନସ୍ 1 ହେବା। ତାପରେ ଇଟା ଯେତେବେଲେ ଆଗରୁ କଟି ଯାଇଛେ 3 ମାଇନସ୍ 1 ବେଲେ ଇନେ ଦୋସ୍ତମାନେ 2 ଅଛେ, ତ ଇନେ 2 ମାଇନସ୍ 1 ହେଲା। ତାପରେ ନେକ୍ସଟ ଯେତେବେଲେ ଗଲା, 3 ମାଇନସ୍ 1ଟା କାଣା ହେଇଗଲା ଦୋସ୍ତମାନେ? m ର ଭ୍ୟାଲୁ 2 ଥିଲା, 2 ମାଇନସ୍ 1 ହେଲା। ତାପରେ ଇତାର ଭ୍ୟାଲୁ କାଣା ହେଲା ଦୋସ୍ତମାନେ? 2 ମାଇନସ୍ 1 ଥିଲା ବେଲେ ଦୋସ୍ତମାନେ, ତ 2 ମାଇନସ୍ 1 ଗଲା ବେଲେ 1 ରହେଲା ଦୋସ୍ତମାନେ, ତ 1 ମାଇନସ୍, ସେଥିର୍ ଲାଗି 1 ହେଲା ଇନେ। ଏଟା ଧ୍ୟାନ ସେ ଦେଖବେ ଟିକେ। ତ ଦେଖୁନ୍ ଦୋସ୍ତମାନେ, ଏଟା ହେଇଗଲା 4 ତିରି 12, ଠିକ୍ ଅଛେ ଦୋସ୍ତମାନେ, 12 ହେଇଗଲା। ତାପରେ 4ରୁ 1 ଗଲେ 3, ଆଉ 3ରୁ 1 ଗଲେ 2, ବେଲେ ଦୋସ୍ତମାନେ 3 ଦୁଣେ ଦୋସ୍ତମାନେ ହେଇଗଲା 6। ଠିକ୍ ଅଛେ ଦୋସ୍ତମାନେ, ତାପରେ କାଁ ଚିହ୍ନ ଅଛେ? ପ୍ଲସ୍। ଧ୍ୟାନ ସେ ଦେଖୁନ୍, ଏଟା 4ରୁ 1 ଗଲେ 3, ଆର୍ 3ରୁ 1 ଗଲେ 2, ବେଲେ 3 ଦୁଣେ 6 ହେଲା ଏଟା। ତାପରେ 3ରୁ 1 ଗଲେ 2, ଆର୍ 2ରୁ 1 ଗଲେ 1, ବେଲେ 3ରୁ 1 ଗଲେ 2 ହେଲା, ଆର୍ 2ରୁ 1 ଗଲେ 1 ହେଲା, ବେଲେ 2 ଏକେ 2। ତାପରେ ଦୋସ୍ତମାନେ କାଁ ଚିହ୍ନ ଅଛେ? 2, ଇତାର ଭ୍ୟାଲୁ ହେ। ତାପରେ କାଁ ଚିହ୍ନ ଅଛେ? ପ୍ଲସ୍। ତ 2 ମାଇନସ୍ 1, 1 ହେ, 1 ମାଇନସ୍ 1 0 ହେ, ତ ଇଟା 1 ଗୁଣନ 0 ବେଲେ 1 0 ଦୋସ୍ତମାନେ 0 ହେଇଯିବା। ତ 0ର ଭ୍ୟାଲୁ ଆଉ ଦୋସ୍ତମାନେ ଇନେ ନାଇଁ ଲେଖାଯାଏ। ଇତାର ଭ୍ୟାଲୁ ଯେନ୍ ହଉଛେ ଦୋସ୍ତମାନେ, 2 ମାଇନସ୍ 1 କାଣା ହେଇଯିବା ଦୋସ୍ତମାନେ? 1 ହେଲା, ଆଉ ଗୁଣନ 1 ମାଇନସ୍ ଯେତେବେଲେ 1 ହେଲା, 0 ହେଲା, ତ କେନ୍ସି ବି ସଂଖ୍ୟା ସାଙ୍ଗେ 0 ଗୁଣନ ହେଲେ 0 ହେଇଯାଏସି ବେଲେ ତାର ଭ୍ୟାଲୁଟା ଇନେ 0 ହେଇଗଲା। ତ ଦୋସ୍ତମାନେ ଇତାର କିଛି ଲେଖବାର୍ ନାଇଁ ନ ଦୋସ୍ତମାନେ ଆଗକେ ଆଉ। ତ ଇ 0କେ ଆମେ ଛାଡ଼ିଦେନା, କେତେ ହେଲା ଦୋସ୍ତମାନେ? 0କେ ଆମେ ଛାଡ଼ିଦେନା। ତ ଇଆଡ଼େ ଦେଖୁନ୍ ଦୋସ୍ତମାନେ, କେତେ ବଞ୍ଚଲା? 12 ଯୋଗ 6 ଯୋଗ 2। ତ କେତେ ହେଲା? 12 6 18, 18 2 20। ଠିକ୍ ଅଛେ ଦୋସ୍ତମାନେ, ତ ଇତାର ଆନ୍ସର କେତେଟା ଏନେ? 20। ତ ଇନେ କେତେଟା ଅଛେ ଦୋସ୍ତମାନେ ସ୍କୋୟାର? ଇନେ ଅଛେ 20ଟା ଅଛେ ଦୋସ୍ତମାନେ। ତ ଏନ୍ତା କରି ଯଦି ଆପଣ ଟିକେ ପ୍ରାକ୍ଟିସ୍ କରବେ ବୋଇଲେ ଦୋସ୍ତମାନେ, ଏଟା ବହୁତ ଆରାମରେ ଇ ନମ୍ବର ହେଇଯିବା ଦୋସ୍ତମାନେ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଆହୁରି ଯଦି ଆପଣମାନଙ୍କୁ ଏନ୍ତା ଭିଡ଼ିଓ ଦରକାର ବେଲେ ଆମର ଚ୍ୟାନେଲର 1000 ସବସ୍କ୍ରାଇବର ପୁରା କରିଦିଅନ୍ ଦୋସ୍ତମାନେ। ମୁଇଁ ଆପଣମାନଙ୍କର ଲାଗି ଏନ୍ତା ମେହନତ କରୁଥିମି ଆର୍ ଆପଣମାନଙ୍କର ଲାଗି ଏନ୍ତା ଭିଡ଼ିଓ ନେଇକରି ଆଉଥିମି। ଜୁହାର, ଜୟ ମା ସମଲେଇ।